ତ ଫ୍ରେଣ୍ଡସ୍ ମାନେ, ଯେନ୍ତା କି ଆପଣମାନେ ଦେଖିଲେ, ଗଲା ଭିଡିଓରେ ଆମେ ପହଞ୍ଚିଲୁ ମୋର୍ ମା ଘରକେ, ସେନେ ମୁଇଁ ଭିଡିଓକେ ଏଣ୍ଡ କରିଥିଲି। ତାପରେ ଇଟା ଦେଖ, ପହଞ୍ଚିଲା ପରେ ଘାଏ ଗଲା ଇଆଡ଼୍ ସିଆଡ଼୍ ହେଲୁ, ତାପରେ ଭୁଜି ଖାଇବାର୍ ଟାଇମ୍ ଆସିଗଲା ବେଲେ ପଲେଇ ଆଇଲୁ ଭୁଜି ଖାଇବାର୍ କିନ୍କେ। ଆଉ ଦିନ୍ ଥିଲା ଶନିବାର, ହେଥିର୍ ଲାଗି ସାଦା ହେଇଥିଲା, କାଏଁକି ଆମର୍ ଇଆଡ଼େ ନା ଶନିବାରକେ ବହୁତ ଲୋକ୍ ସାଦା ଖାଏସନ୍, ନନଭେଜ୍ ନାଇଁ ଖାନ୍, ହେଥିର୍ ଲାଗି ଭାତ୍, ଦାଏଲ୍, ତରକାରୀ, ଖଟା ହେଇଥିଲା। ତ ଆମେ ସମସ୍ତେ ଏଟା ବସିକିରି ଖାଉଛୁଁ। ଆଉ ବେଶୀ ମୁଇଁ ଭିଡିଓ ବନେଇ ନାଇଁ ପାରି, ଜଣେ ମତେ କହୁଥିଲେ ପୁରା ଡିଟେଲ୍ସ ଭିଡିଓ ବତାବ ବୋଲିକିରି, ତ ମୁଇଁ ହେତ୍କି ଭିଡିଓ କରିନି। ଛୁଆ ଦେଖବ, କାଣା କରବ, ଏନ୍ତା କରିକିରି ନା ଟାଇମ୍ ମାନେ ପଲେଇ ଯାସି, ଭିଡିଓ ଛିରେ ଖାଲି ରହିଯିବ ବୋଲେ ନାଇଁ ହୁଏ। ହେଥିର୍ ଲାଗି ମୁଇଁ ଯେତେ ବି ସର୍ଟ ମାନେ କରିଛେଁ, ସର୍ଟ ମାନେ ଆପଣମାନଙ୍କୁ ଦେଖେଇଦେମି, ବ୍ଲଗ୍ ହିସାବେ ହେନ୍ତା ଭିଡିଓ ମୁଇଁ ନାଇଁ ବନେଇ। ତ ଇଟା ଦେଖ, ଭୁଜିକି ସାରଲୁ, ତାପରେ ଇଟା ସନ୍ଧ୍ୟା ବେଲା ଟାଇମ୍ ଥିଲା, ଯେନ୍ଟା କି ମେହେନ୍ଦି ଆମେ ସମସ୍ତେ ଲଗଉଥିଲୁ, ନଚା ଡେଗା ବି ସାଙ୍ଗେ ସାଙ୍ଗେ ହଉଥିଲା। ହେନ୍ତା ତ ଦୁଇପହରିଆ ଲଗାମୁ ଭାବଲୁ, ଲେକିନ୍ ଯାହାକେ ମୁଇଁ ଡାକିଥିଲି ନା, ସେମାନେ ନାଇଁ ଆଇଲେ ମେହେନ୍ଦି ଲଗାବାର୍ ଲାଗି। ତ ଆମେ କାକା ଘରକେ ପଲେଇ ଆଇଲୁ। ଇନ ମେହେନ୍ଦି ଲଗଉଛୁ, ସମସ୍ତେ ଲଗଉଥିଲେ, ସେ ଆମର୍ ବାବୁକେ ବି ଲଗା ହଉଥିଲା, ଯେ ବିହା ହେବା। ଆଉ ବହୁତ ଲୋକ୍ ପଚରୁଥିଲେ ତୁମର୍ କାଣା ଆନ୍ ହେଟା ବୋଲି, ତ ଇଟା ମୋର୍ କାକାର ପୁଅ ଏ ବୋଲେ। ସଭେ କନଫ୍ୟୁଜ୍ ଥିଲେ ନା, ଗଲା ବର୍ଷ ତୁମର୍ ଭାଇକେ ବିହା କରିଥିଲ, ଫେର୍ ତୁମେ କେନ ଭାଇଟେ ଆନଲ ବୋଲିକିରି। ତ ଇଟା ମୋର୍ କାକାର ପୁଅ, ଇଟା ମୋର୍ ଭାଇ ଏ। ତ ତାର୍ ଥିଲା ଏଇଟା ମେହେନ୍ଦି। ତ ସମସ୍ତେ ମେହେନ୍ଦି ଲଗେଇକିରି ନଚା ଡେଗା କରୁଥିଲୁ, ବହୁତ ଏନ୍ଜୟ କଲୁ, ବହୁତ ମଜା ବି ଲାଗଲା। ଆଉ କେନ ଫିକ୍ସ ହେଲା ବୋଲି ବଡ଼ା କମେଣ୍ଟ ଆଏସି, ତ ଘେଁସ୍, ଯେନ୍ଟା କି ଆମର୍ ପଦମପୁର ପାଖେ ଅଛେ, ହେଟା ମୁଇଁ ନାଇଁ ବତେଇଥେଇ, କାଏଁଯେ ସବୁ ଜିନିଷ୍ କହି ନାଇଁ ହୁଏ ସୋସିଆଲ୍ ମିଡ଼ିଆରେ ନା, ହେଥିର୍ ଲାଗି। ତାପରେ ନେକ୍ସଟ ଡେ ରବିବାର ଦିନ ଥିଲା ବେଲେ ଆଜି ବିହା, ହଲ୍ଦି, ବରାତ୍ ସବୁ ଜିନିଷ୍ ଏ। ତ ବଢ଼େଇପୁର ଇଟା ବେଲେ 10 କି 10:30 ହଉଥିଲା, ଆମେ ଇଟା ପଲେଇ ଆଇଲୁ ଟିଫିନ୍ ଖାଇବାର୍କେ। ଏତ୍କି ବେଲେ ତକ୍ ନାନା ଘରେ ନା ସମସ୍ତେ ଯାଇଥିଲେ ନ, ସେ ଯେନ୍ କାଁ ବୋଲସନ୍ ଗା, ସେ ଗାଁର ଦେବତା ମାନଙ୍କୁ ପୂଜା କରି ନାଇଁ ଯାଏସନ୍ ଗା, ପହେଲା ଏମାନଙ୍କୁ ତ ଯିବେ ନା, ତାପରେ ହଲ୍ଦି ଚଢ଼ାବେ ଆକାଶକେ ବୋଲେ ମୋର୍ ଭାଇକେ। ତ ସେମାନେ ତ ଗଲେନ, ଆମେ ନ ଖାଇ ପିଇ ଦଉଁ ବେଲୁ, ବରା, ଆଲୁଚପ୍ ଆଉ ଲିଟି ମୁରହି ହେଇଥିଲା, ଜିଲବି, ତ ସମସ୍ତେ ଇଟା ବସିକିରି ଖାଉଛୁଁ। ଆଉ ଶୀତ୍ ମାସେ ଦେଖବ ବହୁତ ଜଲ୍ଦି ଟାଇମ୍ ମାନେ ପଲେଇ ଆଏସି। ଆମେ ଟିଫିନ୍ କେତେବେଲେ କରୁଛୁ କହମି, 10:30କେ। କିଛି ନାଇଁ, ସକାଲୁ ଜଲ୍ଦି ଉଠା ହେଇଛି, 6 କି 6:30 ବଜେ ଉଠିଛୁ। ଲେକିନ୍ ଛୁଆମାନଙ୍କର୍ ନ ଗୁନ୍ଦଲେ ହେବ, ତିନ୍ ତିନ୍ଟା ବହେନ୍, ସେନ ଫେର୍ ଛଅଟା ସାତଟା ଛୁଆ, ହେଁ, ନାଇଁ କହନ, ଇ ମାନଙ୍କର୍ ନ ସବୁ ଟାଇମ୍ ମାନେ ପଲେଇ ଯାଏସି। ତ ଇଟା ଆମେ ସମସ୍ତେ ଖାଇ ପିଇ ସାରଲୁ। ତାର୍ ପରେ କାକା ଘରକେ ଗଲୁ, ତ ସେମାନେ ସମସ୍ତେ କହେଲେ କି ହଲ୍ଦି ଶାଢ଼ୀ ପିନ୍ଧ, ଇନ ହଲ୍ଦି ଖେଲମା ବଏଲେ। ତ ଆମେ ଇଟା ଫେର୍ ଘରକେ ଯିମୁ, ଆଉ ଫେର୍ ଶାଢ଼ୀ ଚେଞ୍ଜ କରିକିରି ଆଏମୁ। ଆଉ ମୋର୍ ମା ପିନ୍ଧିଛନ୍ କପଟା, କେନ୍ତା ଦିଶୁଛେ ଯେ ଆପଣମାନେ କହବେ। ମତେ ତ ବହୁତ ଭଲ୍ ଲାଗଲା। ମତେ ନି ଦେଖଲି ଯେ ମତେ ଏତେ ଖାସ୍ ନାଇଁ ଲାଗଲା, ବାକି ନି ମୋର୍ ମା ପିନ୍ଧଲା ପରେ ଭଲ୍ ଦିଶଲା, ତ ମତେ ବି ବହୁତ ଖୁସ୍ ଲାଗଲା ଆଉ ପସନ୍ଦ ବି ଆସଲା ମୋର୍ ମାକେ। ତ ଆମେ ଇଟା ଫେର୍ ଯାଉଛୁଁ ଘରକେ, ଆଉ ହଲ୍ଦି ଶାଢ଼ୀ ପିନ୍ଧମୁ ଆଉ ଆଜ୍ ନିଆମୁ। ଇଟା ଦେଖୁନ୍, କାକା ଘର ଘର୍ ଏ। ଆଉ ଆମର୍ ଘର୍ ପାଖେ ପାଖେ ଅଛେ, ବେଶୀ ଦୁରିଆ ନାଇଁ ନ। ତାପରେ ଦେଖ, ଏବେ ଘରକେ ଆସିକରି ଫିର୍ ସେ ଆମେ ଶାଢ଼ୀ ଚେଞ୍ଜ କରିଦେଲୁ। ମୁଇଁ ମୋର୍ ହାର ବି ଚେଞ୍ଜ କରିଦେଲି, କାଏଁଯେ ଚିକ୍ ହାର ପିନ୍ଧବ ନା, ଏନ୍ତା ହଲ୍ଦି ଖେଲବ, ନାଚବ ବେଲେ ଭେଲ୍ କେନ କାଣା ପଡ଼ି ପୁଡ଼ା ଯିବା ବେଲେ ବୁଆ ବେଲି, ଆଉ ମୁଇଁ ଚେଞ୍ଜ କରିଦେଲି। ତାପରେ ଇଟା ବଜାବାଲେ ବି ପଲେଇ ଆଇଲେ। ତାପରେ ଇଟା ଆମେ ଯାଉଛୁଁ, କେହିଁ ଯାଉଥିନୁ ଗା, ସୋର୍ ନାଇଁ ଲାଗ୍ବାର୍, ଦିନାଦୁ ହେଇଗଲାନ ଯେ ଭିଡିଓଟା। କେହି ନାଇଁ, ଜଷ୍ଟ ନାନା ଘରୁ ସେ ଯେନ୍ ଯାଇଥିଲେ, କହୁଥିଲି ଯେ ଦେବତାଙ୍କୁ ପୂଜା କରି ହେନୁ ଆଇଥିଲେ। ତାପରେ ଆଇଲେ ଆଉ ଇଟା ଉପରେ ସମସ୍ତେ ନଚା ଡେଗା ଷ୍ଟାର୍ଟ ହେଇଗଲାନ ସମସ୍ତଙ୍କର। ଆଉ ଇନ ମୋର୍ ଭାଇକେ ଗନ୍ସିବେ। ଗନ୍ସିବାର୍ ଆଗରୁ ତ ବେଦିନ ସାତ୍ ଥର୍ ପହେଲା କିନ୍ଦିରିବେ, ଯେନ୍ଟା କି ବହୁମାନେ, ଡଲା ବୁହି, ତାର୍ ପରେ ଜାତିର୍ ଲୋକ୍। ତ ଏଇଟା ଦେଖୁନ୍, ସାତ୍ ଥର୍ କିନ୍ଦିରି ସାରିଲା ପରେ ବାବୁକେ ଆମର୍ ବସେଇଦେଲେ ବେଦିନ, ତାପରେ ଏହାନି ଗନ୍ସିବାର୍ ଚାଲୁ କରବେ। ଆଉ ଆଜି ଦିନ୍ ହଉଛେ ରବିବାର୍, ତ ନି ରବିବାର୍ ଦିନ ହିଁ ସବୁ ଜିନିଷ୍ ଏ, ତ ସବୁ ଫଟାଫଟ୍ ଉସରାଲେ ଯାଇକି ବରାତ୍ ଜଲ୍ଦି ସେ ବାହାରି ହେବା। ଆଉ ଶୀତ୍ ମାସେ ଆପଣମାନେ ଜାନିଛ, ବହୁତ ଜଲ୍ଦି ବେଲ୍ ବୁଡ଼ି ଯାଏସି, ତ ହେଥିର୍ଲାଗି ସବୁ ହର୍ବର୍ ତର୍ବର୍ କରା ହଉଥିଲା। ଆଗର୍ ଦିନୁ ନା କରିଥିତେ, ଲେକିନ୍ ଶନିବାର୍ ଦିନ ଥିଲା, ଶନିବାର୍ ଦିନ କେନ୍ତା କରି ହଲ୍ଦି ମଖାମା ବଏଲେ, ହେଥିର୍ଲାଗି ରବିବାର୍କେ ହିଁ ସବୁ ଜିନିଷ୍ କରା ହଉଛେ। ତ ଇଟା ଦେଖୁଛ କେଁ, ମୋର୍ ଭାଇକେ କେନ୍ତା କରି ଦଉଛନ୍ ଯେ, ଇଟା ମାମୁଟିଆନ୍ ଏକା। ବହୁତ ଏନ୍ଜୟ କରାହେଇଛେ, ବହୁତ ଲୋକ୍, ଆପଣମାନେ ଦେଖବେ ଯେ ଭିଡିଓରେ କଣ୍ଟିନ୍ୟୁ ବନିଥ। ଏ ଦେଖ ତ, ନିନି ମାନେ କେନ୍ତା କାନ୍ଦୁଥାନ୍ ଯେ, ମୋର୍ ଛୁଆକେ ତ ମୁଇଁ ଲୁକେଇ ଦେଇଥିଲି, ଜାନିଛ ତ, ହେତ୍କି କାନ୍ଦଲା ଯେ ନାଇଁ କହ। ବେଲେ ତାର୍ ଆଁଖି ମୁଖାନ ନାଇଁ ଗଲେ ବି ସେ କାନ୍ଦୁଥାଏ, ବେଲେ ହଲ୍ଦି ମଖେଇ ଦେଲେ ମାତ୍ରକେ କାନ୍ଦୁଥାଏ। ଏଇଟା ଦେଖୁନ୍ ମୋର୍ ମାଇଁ, ମୋର୍ ମାକେ ସର୍ ସର୍ ମଖେଇ ଦେଲେନ ପୁରା। ଇନ କାଣା ହେଇଛେ କହେମି, ଭିଡିଓରେ ଆପଣମାନେ ଦେଖୁଥ। ହଲ୍ଦି ମାଖିଛନ୍ ତ ମାଖିଛନ୍, ସେଟା ବ୍ରସ୍ ବ୍ରୁସା ବି କରିଦେଇଛନ୍। ମୁଡ଼େ ମୁଡ଼ା ଦେଖି ପାରବେ ଆପଣମାନେ, କେତେ ବତରା ମଖା ଘଷା ହେଇଛେ, କେତେ ଏନ୍ଜୟ ମା। ଆନି ଭିଡିଓକେ ଦେଖୁଛେଁ ନା, ମତେ ଏତେ ହସା ଲାଗୁଛେ, କାଣା କହେମି। ଦେଖିପାରି ଦେଖ, ଦେଖ, କେନ୍ତା କରୁଛନ୍ ଦେଖ। ପେନ୍ ନ ଘେସ୍ରି ଘୁସ୍ରା ହଲ୍ଦି ନ କେନ୍ତା କେନ୍ତା କରବି ଯେ ଆପଣମାନେ ଖାଲି ଭିଡିଓକେ ଦେଖୁଥ ଇନ। ମୁଇଁ ତ ବିଲକୁଲ୍ ବି ମୁଡ଼େ ଲଗେଇ ନାଇଁ ଦେଲି। କାଏଁ ଦେଖ, ପାନି ପାର୍ ଯାଏ ନାଇଁ, ମୁଡ଼େ ଲଗେଇଦେମି, ଫିର୍ ଗାଧମି ସାମ୍ପୁ ଦେଇକରି ତ ଫିର୍ ଥଣ୍ଡା ଜର୍ ହେବା ବୋଲିକିରି ଯେନ୍ ମାନେ ଲଗାନ୍ ମୁଇଁ ପୁରାପୁରି ମନା କରେ, ମୁଡ଼େ ବିଲକୁଲ୍ ବି ନାଇଁ ବୋଲି। ଏଇଟା ଦେଖୁନ୍ ମାମୁକେ କେନ୍ତା ଖେଲୁଥିଲେ ହଲ୍ଦି ଯେ ବୁଆଗୋ ବଲ। ବହୁତ ଏନ୍ଜୟ କରିଛନ୍ ଇନ। ମୁଇଁ ବି କରିଛେଁ, ବାକି ମୁଇଁ ଛୁଆନ ରହିଯାଏସି, କାଣା କହେମି। ଇଥର ତ କାକା ମାନଙ୍କରନୁ ବହୁତଟେ ଗାଲି ବି ପଡ଼ଲା, ଇଥିର୍ ଲାଗି ନାଇଁ ବାହାରେ ଯେନ୍ ରହୁଛୁ ବୋଲିକିରି। ଲେକିନ୍ ଛୁଆ ସାଙ୍ଗେ ନା ସବୁ, ମୋର୍ ଛୁଆ କାଣା ହାରି ନିକି ନାଇଁ ଯାଏ, ଜାନିଛ କି ନି? କାହାନି ଗୁଟେ ଯାଏତା ବେଲେ ଗୁଟେ ଅଲଗା। ଇନ ହଲ୍ଦି ବେଲେ ଘାଏ ଅଧି ଖେଲନି, ଫେର୍ କାନ୍ଦଲା, କାଏଁ ଯିଏ ବି ହଲ୍ଦି ମଖେଇ ଦେଲେ କାନ୍ଦବା ସେ। ଆଉ କାନ୍ଦଲେ ମା'କେ ହିଁ ସେ ନୁଡ଼ବା, ଆଉ ଯାହାକେ ବି ମନା କରବ ନାଇଁ ମଖ ବୋଲେ ମାନବେ କେଁ? ନାଇଁ ମାନନ୍। ହଲ୍ଦି ଯେହେତୁ କରୁଛୁଁ, ମାମୁଁ ମାନେ ତ ମଖାବେ, ଆମର୍ ମାମୁଁ ମାନେ ମୋର୍ ଛୁଆକେ ନାଇଁ ମଖାବେ କେଁ କହ? ତ ହେନ୍ତା ସେ କାନ୍ଦେ, ଘାଏ କାନ୍ଦଲା କାନ୍ଦଲା, ତାପରେ କହୁଛେ ମତେ, ମୁଇଁ ମାମୁଁ ଘରକେ ନାଇଁ ଆସେ, ମାମୁଁ ଘରକେ ଆଇଲେ ହଲ୍ଦି ମଖେଇ ଦେସନ୍ ବୋଲୁଛେ। ତ ହଲ୍ଦି ମଖେଇ ମୁଖା ସାରଲୁ, ତାପରେ ଇଟା ଆମେ ଯାଉଛୁଁ ବନ୍କେ, ଯେନ୍ଟା କି ପାନି ପଲଟେଇ। ଆପଣମାନଙ୍କର୍ କାଷ୍ଟରେ ୟା ଫିର୍ ଆପଣମାନଙ୍କର୍ ଆଡ଼େ କରସ କି ନାଇଁ ଯେ କହବ। ଇଟା ପାନି ପଲଟେଇ ଯିମୁ ନି, ପାନି ପଲଟେଇ କରି ଆଇଲେ ଫେର୍ ଥରେ ଗନ୍ସିବାର୍ ପଡ଼୍ସି। ତ ଇଟା ଦେଖ, ବନ୍ଧକେ ପଲେଇ ଆଇଲୁ। ଆଉ ଇନ ଏନ୍ତା ପୂଜା ପାଠ୍ ଏନ୍ତା କରସନ୍। ସେ ଯେନ୍ ଆମ୍ ପତର୍ ନାଇଁ ଥିସି କେଁ ଚାରିଟାକେ, ଏନ୍ତା ଚାରିଟା ଜାଗା ରଖିଦେସନ୍, ସେନ ବାତି ଦେଇଦେବେ, ଜଲେଇ ଦେବେ, ପୂଜା କରିଦେବେ, ସାତ୍ ଲୋକ୍ ଗନ୍ସି ଦେବେ, ଏନ୍ତା କରି କରସୁଁ। ତାପରେ ଯେନ୍ ହାଁଡ଼ି ଅଛେ ନି, ଇ ହାଁଡ଼ି ନ ପାଏନ୍ ବୋହିକରି ଝନି ନେବେ, ଯିଏ ହଉ, ଘରର୍ ଲୋକ୍ ହଉ ୟା ଫିର୍ ଜାତିର୍ ଲୋକ୍ ହଉ, ଯିଏ ହଉ, ଇଥି ମୋର୍ ମା ବୋହିଥିଲେ। ତ ଇଟା ଦେଖୁନ୍, ମୋର୍ ମା ବୋହିଲେ। ଆପଣମାନେ ଭାବୁଥିବେ ହାଁଡ଼ିର ପାନିକେ କାଁ କରସ ବୋଲିକିରି। ତ ଇ ପାନିକେ ନା ମୋର୍ ଯେନ୍ ଭାଇ ବିହା ହଉଛେ ନା, ତାର୍ ଦେହେନ ଛିଟବାର୍ ଥିସି। ତ ପାନି ପଲଟେଇ କରି ଆଏଲା ପରେ ଆଉ ଭିଡ଼ିଓ ମୁଇଁ ବିଲକୁଲ୍ ବି କରି ନାଇଁ ପାରଲି। ସିଧା ଆମେ ପଲେଇ ଆଇଲୁ ଭୁଜି ଜାଗାକେ, କାଏଁ ଯେନ ଭୁଜି ସରି ବସିଥିଲା ନ। ଯେନ୍ ଗୁଡ଼ାଦୁ ଦେଖୁଛନ୍ ନି ବସିଛନ୍ ଯେ ହେତ୍କି ନ ଏ, ବାକି ସମସ୍ତେ ଖାଇ ସାରିଥିଲେ ନ। ତ ଇଟା ଆମେ ବସ୍ଲୁ, ଦେଖୁନ୍, ଚିପ୍ସ, ଭାତ୍, ଦାଏଲ୍, ଖଟା, ମାଂସ, ଯେନ୍ମାନେ ମଟନ୍ ନାଇଁ ଖାନ୍ ତାଙ୍କର୍ ଲାଗି ଚିକେନ୍ ବି କରାହେଇଥିଲା, ଆଉ ଯେନ୍ମାନେ ଚିକେନ୍ ମଟନ୍ ଦୁହିଟା ନାଇଁ ଖାନ୍ ତାଙ୍କର୍ ଲାଗି ପନିର୍ କରାହେଇଥିଲା। ଆଉ ମାଂସ ବି ପୁରା ମସ୍ତ ଦଉଥିଲେ, ଯିଏ ଯେତେ ଖାଇ ପାରଲା। ମୁଇଁ ତ ମସ୍ତ ଦୁଇ ଦନା ଖାଇଦେଲି, ମତେ ବହୁତ ଭଲ୍ ଲାଗ୍ସି ଭୁଜିରଟା। ଘରେ ବି ସବୁବେଲେ ଖଉଛୁ ନାଇଁ ଆଉ ଖାଇବାର୍କେ, ଆପଣମାନେ ତ ଦେଖୁଛ ଭିଡ଼ିଓରେ। ବାକି ଘରର୍ ରନ୍ଧା ଗୁଟେ ଅଲଗା ଲାଗ୍ସି, ତାପରେ ଭୁଜି ରନ୍ଧା ଗୁଟେ ଅଲଗା ଏ ନା, ମଜା ଲାଗ୍ସି। ସମସ୍ତେ ମିଶିକରି ଖଲି ଭାତ୍ ଖାଉଛ ବେଲେ ମସ୍ତ ଲାଗ୍ସି, ପୁରା ଟେଷ୍ଟି। ଭୁଜି ଖାଇକରି ଆଏଲା ପରେ ମୁହୁଁ କାନ୍ ଧୁଇ ଧୁଆ କରି ପୁରା ଫ୍ରେଶ୍ ହେଇଗଲୁ, କାଣା ଯେ କି ଆପଣମାନେ ଦେଖିଲେ ମୁଇଁ ହଲ୍ଦି ମାଖିକରି ଭୁଜି ଖାଉଥିଲି। ତ ଭିଡ଼ିଓ ମାନେ କିଛି ଏନ୍ତା ଥିଲା ଫ୍ରେଣ୍ଡସ୍ ମାନେ, ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ।